ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ମା ଅଷ୍ଟସ୍ୱରୂପା। ଆପଣମାନେ କେନ୍ତା ଅଛନ୍? ଆମେ ତ ଭଲ୍ ଅଛୁଁ। ଆଉ ଇଟା ମୁଇଁ ଆଜି ମୋର୍ ନୂଆ ଭିଡିଓକେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ତ ଇଟା ମୁଇଁ କେନ୍‌କେ ଯାଉଛେଁ ଯେ ଚାଲ କହେମି। ଇଟା ଦେଖ, ମୁଇଁ ଯାଉଛେଁ ବାରି ଆଡ଼କେ। ଇଟା ମୁନଗା ଗଛ୍ ଦେଖ ଆମର୍, ଯେନ୍‌ଟା କି ଇଟା ଦିନେ 2 ଦିନ୍ ପାଏନ୍ ବର୍ଷିଲା ବେଲେ କିନି ଶାଗ୍ ଆଲିଛେ, ଆଉ ମୁନଗା ଗଛ୍ ବାଗି ଦିଶୁଛେ, ନାହେଲେ ତ ପୁରା ଠୁଠୁ ହେଇଯାଇଥିଲା। ତ ଦେଖ, ଇଟା ଆମେ ବାରି ଆଡ଼କେ ଆଇଛୁଁ। ଆଉ ଇଟା ଦେଖ ତ ଲେସେଙ୍ଗା ଗଛଟେ, ଲେସେଙ୍ଗା ବୋଲେ ଲେସେଙ୍ଗା ଡାହି କିଏ ଗୁଟେ ଭାଙ୍ଗି ଦେଇଛେ, ପତର୍ ତ ପୁରା ଲସଲସେଇ ଯାଉଛେ। ଆଉ ଇନ ଚାଲ ଦେଖମା ଆମର୍ ଗୁଆସେମି ଫଲ୍ଲାନ। ଦେଖ, 2-4 ଦିନ୍ ଗଲେ କିନି ରନ୍ଧି ବାଗିର୍ ବାହାରବା, ଏନ୍ତା ପାଏ କି ଅଧା ପା ବାହାରବା କହ ତ। ଆଉ ଆମେ ଇଟା କାଏଁଥିର୍ ଲାଗି ଆଇଛୁଁ ବାରି ଆଡ଼କେ କହେମି, ଆମେ ଶାଗ୍ ତୁଲି ଆଇଛୁଁ ଆଜିକା। ଆଉ ଦେଖ, ହେଦେ ଗୁଲାପ୍ ଫୁଲ୍‌ଟେ କେନ୍ତା ବଢ଼ିଆ ଦିଶୁଛେ ଯେ। ଆଉ ଆଜି ଆମେ କେଁ ଶାଗ୍ ତୁଲି ଆଇଛୁଁ? ଆମେ ଖଡିଲା ଶାଗ୍ ତୁଲି ଆଇଛୁଁ, ଖଡ଼ା ଶାଗ୍ ଯେନ୍‌ଟା କି ତୁଲି ଆଇଛୁଁ। ଆଉ ଇଟା ଦେଖ, କେନ୍ତା କଲା ଗଛ୍ ହେଇଛେ ଯେ। ଆଉ ଇଟା ସେ ଖଡିଲା ଶାଗ୍, ଖଡ଼ା ଶାଗ୍, ପଦ୍ମା ଖଡ଼ା, ଯେନ୍‌ଟା କି ଖଡ଼ା ଖାଇ ନାଇଁ ହୁଏ, ଶାଗ୍ ତୁଲି ତୁଲା କରି ଖାଇବ ବେଲେ ଭଲ୍ ଲାଗ୍‌ସି, ଖଡ଼ା ଭଲ୍ ନାଇଁ ଲାଗେ ବଲସନ୍। ଆଉ ଆମେ ନୁହେଁ ରାନ୍ଧୁ ବି। ତ ଇନ ଦେଖ, ଆମର୍ ମୁନଗା ଗଛଟି ଭିତର୍ ଆଡ଼େ ବି ଅଛି। ଏଥି କେତନି ଶାଗ୍ ପାଆଁଲିଛେ, କାଁ କରବ, ଶାଗ୍ ପାଆଁଲିଲେ ତୁଲି ନାଇଁ ହେବାର୍, କିଏ ତୁଲବା? ତ ଇଟା ମୁଇଁ ଷ୍ଟାର୍ଟ କଲିନ ଖଡ଼ା ଶାଗ୍ ତୁଲବାର୍। ଆଉ ମୋର୍ ଶାଶ୍ ଇଟା ଭିଡିଓ ବନଉଛନ୍। ଦେଖ, କେଡ଼େ ଚାଙ୍ଗରି ଧରିକରି ଆଇଛୁଁ ଖଡ଼ା ଶାଗ୍ ତୁଲି। ଆଉ ବାହାରଲା ବି ବନେ କରି ଦିଟା ଖଡ଼ା ଶାଗ୍। ଆମର୍ ରନ୍ଧି ବାଗିର୍ ହେଇଗଲା। ଆଉ ଇଟା ତୁଲୁଛେଁ ମୁଇଁ ଖଡ଼ା ଶାଗ୍। ଆଉ ଖଡ଼ା ଶାଗ୍, ଖରା ମାସେ କେଁ ଶାଗ୍ ଖାଏବ? ଖଡ଼ା ଶାଗ୍, ନଲତା ଶାଗ୍, ଇଟା ମାନେ ତ ଖାଏବ। ଆଉ ଆପଣମାନଙ୍କର୍ ସାଇଡ୍ ଆଡ଼େ ପାଏନ୍ ବର୍ଷୁଛେ କେଁ କହେବ? ଆମର୍ ଇନ ତ 2 ଦିନ୍ ହେଲାନ ପାଏନ୍ ବର୍ଷୁଛେ। ଆଉ ଇଟା ଦେଖ, ଖଡ଼ା ଶାଗ୍ ମୁଇଁ ତୁଲି ତୁଲା ସାଏଲି। ଏଟା ଭେଣ୍ଡି ଚାର୍ ପାଞ୍ଚଟା ବାହାରିଛେ। ଆଉ ମୁଇଁ ଇଟା ଦେଖଉଛେଁ ମାଜା ଗଛ୍। ଦେଖ, କେନ୍ତା କଷି ଧରିଛେ ମାଜା, ଆଉ ଫୁଲ୍ ବି ଫୁଟିଛେ ଇଆଡ଼େ। ଆଉ ଗୁଟେ ଗୁଟେ ଯେ ବଡ଼୍ ହେଇଛେ ଉପର୍ ଆଡ଼େ ହାତେ, ବଡ଼୍ ବଡ଼୍ ହେଇଛେ। ଏଇଟା କିନି ରେପୁରିଆ ମାଜା ଏ, ଯେନ୍‌ଟା ବଡ଼୍ ବଡ଼୍‌ଟା, ହେନ୍ତା ସ୍ୱାଦ୍ ବି କରସି ରେପୁରିଆ ମାଜା, ଯେନ୍ ଘିନଲା ମାଜା ବାଗିର୍। ତ କେନ୍ତା ମାଜା କଷି ପେକ୍ ହେଇଛେ, ଆଉ ଉପରେ ବଡ଼୍ ବଡ଼୍‌ଟା ହେଇଛେ। ଆଉ ଯେନ୍ ଗୁଟେ ଭିଡିଓ ଥି ମୁଇଁ ଦେଖେଇଥିଲି। ଏଇଟା ମୁଇଁ କେନ୍‌କେ ବାହାରଲି କହେମି, ଏଟା ମୁଇଁ କିନି ଯାଉଛେଁ ଦୁକାନ୍‌କେ। ଦେଖ, ବେଗ୍ ଧରିଛେଁ, ଆଉ ଏଟା ପଏସା। କାଣା କାଣା ଘିନି ଯାଉଛେଁ ଯେ ଚାଲ କହେମି ଆଗ୍‌କେ, ଭିଡିଓ ଥି କଣ୍ଟିନ୍ୟୁ ରହନ୍। ତ ମୁଇଁ ଇଟା ଆସିଗଲି ଦୁକାନ୍‌କେ। ଯେନ୍ତା ମୁଇଁ ଆସ୍‌ଲି ଦୁକାନ୍‌କେ କିନି, ତ ସେ ଦୁକାନେ ଝିଅଟେ ରହେସନ୍ ବେଲେ ସେ ଝିଅ ବୋଇଲେ କିନି ମତେ ନାଇଁ କର ବୁଆ ଭିଡିଓ, ମତେ ଭିଡିଓ ଥି ନାଇଁ ଦେଖ ବୋଇଲେ। ତ ଇଟା ମୁଇଁ ମତେ ଭିଡିଓ ତାମାନେ ମୋବାଇଲ୍ ଦେଇଛନ୍, ଭିଡିଓ କରୁଛନ୍ ବେଲେ କିନି ମୁଇଁ ଇଟା ଆଲୁ ଉଲା ବାଛୁଛେଁ। ଆଉ ଇତକ ଦୁକାନ୍‌କେ ଆଇଲେ ନିଜେ ବାଛି ବାଛି ନେବ। ପାସେ ଦୁକାନେ ନା, ଆମର୍ ଘର୍ ପାଖେ ଯଦୁରିଆ ନେନ। ତ ଇଟା ମୁଇଁ ଆଲୁ ବାଛୁଛେଁ। ଆମର୍ ଇନ ତ ଆଲୁ 25 ଟଙ୍କା ହେଇଛେ। ଆପଣମାନଙ୍କର୍ ସାଇଡ୍ କେତେ ଲେଖା ହେଇଛେ ଯେ କହେବ। ତ ମୁଇଁ ଇନ ଆଲୁ ଉଲା ବାଛିକରି କିନି ମୁଇଁ ନିଜେ ଏକା ଜୁଖୁଛେଁ। ଆଉ ସେ ତାହାକୁ କହୁଛେଁ, ଦେଖ, 10 ଗ୍ରାମ୍‌କେ କେତେ ଅତକା ହେଇଛେ, ଚଲବା କେଁ ବୋଇଲି ଯେ ହଁ ବୋଲଛନ୍। ଆର୍ ଚନା କେନ ଅଛି, ଇଟା କେନ ଅଛି ବୋଇଲି ଯେ, ତାମାନେ କହିଲେ, ତୁମେ ଥାଉ ବା, ଭିଡିଓ ନାଇଁ ବନ, ମୁଇଁ ଦଉଛେଁ ବୋଇଲେ, ଥାଇ ଦିଅ ବୋଇଲି, ଆଉ ନାଇଁ ବନେଇନ ଭିଡିଓ ଆଗ୍‌କେ। ତ ଇଟା ମୁଇଁ ଘରକେ ଆସ୍‌ଲି ଦେଖ। ଏଟା ଘିନି ଯାଇଥିଲି ଚିନି 2 କେଜି, ଆଉ ପିଆଜ୍, ଲେସୁନ୍ ଏନ୍ତା କରି ଆନିଛେଁ। ଆଉ କିନି ଆମେ ଏନ୍ତା ଥୋପ୍ ସାମାନ୍ ଆନ୍ସୁଁ ବେଲେ ଇଟା ସରିଯାଇଥିଲା ବେଲେ ଆନି ଯାଇଛେଁ। ଆଉ ଲକିକେ ଦେଖ, ଚିନି ପଡ଼ି ଯାଇଥିଲା ବେଲେ କିନି ଖେମି ବୋଲି କେନ୍ତା ବସିଛେ। ଆଉ ଇଟା ଦେଖ କେନ୍ତା କରୁଛେ ଯେ। ତ ମୁଇଁ ରନ୍ଧା ବଢ଼ା ଆଉ ନାଇଁ ଦେଖାଲିନ, ଇଟା ରାନ୍ଧି ସାଇଲିନ ଦେଖ ଭାତ୍, ଆଉ ଇଟା ବାରିଆଡ଼ୁ ଯେନ୍ ଆନିଥିଲି ଶାଗ୍, ଆଉ ଇନ ଆଲୁ, ଚନା, ମାଖନ୍, ପୁଟଲ୍ ତରକାରୀ କରିଛେଁ। ଆଉ ଇନ ମୁଇଁ ଦହି ପଝିଛେଁ, ଦେଖୁନ୍ ଦହି। ଆଉ ଇଟା କିନି ଭେଣ୍ଡି ପୁଡ଼େଇଛେଁ ଆର୍ ପାତଲ୍ଘଣ୍ଟା ଭାଜି ଦେଇଛେଁ ପାତଲ୍ଘଣ୍ଟାକେ ଚିଟ୍କମୁ ବୋଲି। ଆଉ ଇଟା ହଉଛେ ସନ୍ଧ୍ୟା ଟାଇମ୍, ଆମେ ଆଇଛୁଁ ବାରିଆଡ଼କେ। ମିର୍ଚା ବିଜା ବୁନବାର୍ ଲାଗି। ଆଉ କିନି ସେ ଦୁକାନର୍ ଘିନି ଆନଲା ମିର୍ଚା ଏକା ଏ, ତା ଉଛଲି ନେଇଛେ ବିଜାକେ, ଇଟା ବୁନି ଦେଖସୁଁ। ଦି ଚାରିଟା ଗଛ୍ ହେବା ବେଲେ ବି ଜଗେଇ ନେମୁ, ଫଲବା ମିର୍ଚା ବୋଲିକରି ଇଟା ବୁନୁଛୁଁ। ଦେଖୁଁ କେନ୍ତା ହେବା ଯେ। ଆଉ ଇଟା ମୁଇଁ କୁଡ଼ି କୁଡ଼ା ଦେଇଥିଲି ଆଗରୁ। ଆର୍ ଇଟା ମିର୍ଚା ବିଜାକେ କିନି ପକେଇ କରି ଦେଇକିନା ମାଏଟ୍‌କେ ଫିର୍ ଖାପି ନଉଛେଁ। ଆଉ ଦେଖ, ଆଉ ଇଟା କିନି ଆମେ କାଣା ଜଗଉଛୁ କହେମି, ଇଟା ଆମେ କର୍ଲା ମଞ୍ଜି ଜଗଉଛୁ ଦୁଇ ଶାଶ୍ ବହ। କର୍ଲା ମାନେ ପାଚି ଯାଉଛି କିନି ବେଲେ ସେଥିନର୍ ମଞ୍ଜିକେ ଫିର୍ ଦେଇ ନଉଛୁ ଇଟା। ବେଲେ ଇଟା ଜାକି ନେସୁଁ ବୋଲଛୁଁ କୁଡ଼ି କରି। ପାଏନ୍ ମାନେ ବର୍ଷିଛେ, ଇଟା 2-3 ଦିନ୍ ହେଲାନ ପାଏନ୍ ଟିକେ ଟିକେ ବର୍ଷୁଛେ ବେଲ୍ ବୁଡ଼ଲେ କି। ବେଲେ ହେବା ନ ବୋଲଛୁଁ, ଆଉ ସବୁବେଲେ PHD ପାଏନ୍ ବି ଆମର୍ଟା ଯାଉଥିସି କିନି, ବେଲେ ହେସି। ତ ଇଟା ଦେଖ, ଜଗେଇ ଜୁଗା ସାଏଲୁଁ। ଆଉ ଇଟା କିନି ଆମ୍ ଗଛ୍ ତଲେ କେତେ ପତର୍ ପଡ଼ିଥିଲା, ତ ମୁଇଁ ଭାବଲି ବଣ୍ଢେଇ ବୁଣ୍ଢା ଟିକେ ନେସି, ଭଲ୍ ଲାଗ୍ସି। ଇନ ବସ୍ସୁଁ କିନି ଆମେ, ଯେତେବେଲେ ଆଏଲେ ବାରି ଆଡ଼କେ କିନି ବୁଲି ବୁଲା, ବେଲେ ଯେନ୍ଟା କାମ୍ ଥିବା କରିନେସୁଁ, ଆଉ ଇନ ଘେ ବସ୍ସୁଁ ଆର୍ ଯାଏସୁଁ, ମାଜା ମୁଜି ଖାଏସୁଁ ହେନ ବସିକରି। ଆରୁ ବେଲେ ଇନ କିନି 2-3 ଦିନ୍ ହେଇଥିଲାନ ନାଇଁ ବଣ୍ଢେଇଥି, ବେଲେ ବଣ୍ଢେଇ ନେସି ବଏଲି, ଆଉ ଇଟା ମୁଇଁ ବଣ୍ଢେଇ ନଉଛେଁ। ତ ମୁଇଁ ଇନ କିନି ବଣ୍ଢେଇ ବୁଣ୍ଢା ନେଲେ ସଫା ଲାଗ୍ସି ପୁରା, ଆର୍ ଆମ୍ ପତର୍ ମାନେ ପଡ଼ିଥିଲା ବେଲେ ବସ୍ଲେ ଭଲ୍ ନାଇଁ ଲାଗେ ବୋଲିକରି। ଆର୍ କେତେ ତଲେ ଆମ୍ ଗୁଟେ ଫଲିଛେ ଦେଖ, ଆର୍ ସିଆଡ଼େ ବି ଆମ୍‌ଟି ଫଲିଛେ ଯେ ପତର୍ ଛେକି ନେଇଛେ, ନାଇଁ ଦିଶୁଥିବା ଆପଣମାନଙ୍କୁ। ଆଉ ଏଟା ମୁଇଁ ବଣ୍ଢେଇ ନେସି ଭଲ୍ସେ, ସବୁ ପତର୍‌କେ ଗଦେଇ ନେସି, ସିଆଡ଼େ ମାଜା ପତର୍, ଆମ୍ ପତର୍। ଆଉ ଇଟା ଦେଖୁନ୍, ମୁଇଁ ଘରକେ ଆସ୍ଲୁ, ଏଟା ଲକିର୍ ବାପା ବରା ଆନିଥିଲେ, ବେଲେ ଲକି ଖାଉଛି, ତାର୍ ବାପା ବି ଖାଏବେ, ବେଲେ ସେମାନେ ସେ ଆଡ଼କେ ଟିକେ ଥିଲେ, ନାଇଁ ଦିଶୁଥାଇ। ମତେ ନାଇଁ ଦେଖାର ବୋଇଲେ। ଏଟା ଲକି ଖାଉଛି ଯେ ଲକିକେ ଦେଖେଇ ନଉଛେଁ ମୁଇଁ। ଆଉ ଏଟା ଖାଉଛି ଦେଖ ବରା, ଚାଉଲ୍ ବରା। କେନ୍ତା ଲାଗୁଛେ ରେ ବୋଲଛେ ଯେ ଏନ୍ତା ଏନ୍ତା କରୁଛେ ହାତ୍‌କେ ଏଟା। ଆଉ ଚାଲ ଯିମା, ମୁଇଁ ରାତି ଲାଗି କାଣା ରାନ୍ଧମି ଯେ ଦେଖାମି ଆପଣମାନଙ୍କୁ। ଆଉ ରାତି କିନି କାଣା ରାନ୍ଧମି ବୋଇଲି, ଆର୍ ଏଟା ମୁଇଁ ଆଲୁ ପାତଲଘଣ୍ଟା କରମି ବୋଇଲି। ଏଟା ତେଲ୍, ଆଲୁ ଉଲା ସିଝେଇ ସାରିଥିଲି ନ, ଆଉ ମୁଇଁ ଏଟା କରେଇଥି ଦେଇନଉଛେଁ ତେଲ୍ ଆଉ ସୁର୍ଷୋ ଯୁଡ଼େ। ଆଉ ରାତିର୍ ବେଲି କେତେ ଇଟା ରାନ୍ଧବ ବୋଇଲି, ନାଇଁ ରାନ୍ଧି କିଛି, ବେଶୀ ନାଇଁ ରାନ୍ଧୁ ଆମେ, ଯେନ୍ଟା ହେଲେ ଟିକେ ରାନ୍ଧି ନେସୁଁ ରାତିର୍ ବେଲି। ଆଉ ସକାଲେ ଯେନ୍ ତୁନ୍ ତୁନା ଟିକେ ଅଗଲି ଥିବା ହେଥି ମିଶେଇକିନା ଖାଇନେସୁଁ ନ। ତ ମୁଇଁ ଇନ ସୁର୍ଷୋ ଫୁଟ୍ଲା କି ଦେଇନେଲି ମିର୍ଚା, କଞ୍ଚା ମିର୍ଚା ଏଟା ଲାଲ୍ ଲାଲ୍‌ଟା। ଆଉ କିନି ପିଆଜ୍ ଦେଇନେଲି। ତ ପିଆଜ୍‌କେ ଇନ ଭାଜି ନେମି ଟିକେ, ଆଉ ନାଇଁ ଲାଲ୍ କରେ ପିଆଜ୍‌କେ ଜହ। ତ ଇନ ମୋର୍ ପିଆଜ୍ ହେଇଗଲାନ। ଆର୍ ଆଲୁ ଉଲା ମୁଇଁ ସିଆଡ଼େ ସିଝେଇ ସୁଝା କରି କାଟି ନେଇଛେଁ। ଆଉ ଇନ ମୁଇଁ ଦେଇନେଲି ପାତଲ୍ ଘଣ୍ଟା, ଦେଖୁନ୍, ଆଉ ଧନିଆ ପତର୍ ବି ହେତି କାଟିଥିଲି ବେଲେ ଦେଇନେଇଛେଁ। ଆଉ ନୁନ୍ ଟିକେ ଦେଇନେମି, ଆଉ ହଲ୍ଦି ଟିକେ ଦେଇନେମି ଏଥି। ଆଉ ତାର୍ପରେ ଇଟାକେ ଖାପି ନେମା ପାତଲ୍ ଘଣ୍ଟାକେ ଘାଣ୍ଟି କରି ଭଲ୍ସେ ଟିକେ। ଆଉ ଇଟା ଦେଖ ତ, ନୁନ୍ ଦେଲା ବେଲେ କିନି ସେ ଚାମୁଚ୍ ଥି ନୁନ୍ ପଡ଼ିଗଲା ବେଲେ ମୁଇଁ ଇଟା ଟିକେ ସେ ଚାମୁଚ୍‌କେ ତଲ୍ ଆଡ଼କେ ଏନ୍ତା ଏନ୍ତା କରି ପାତଲ୍ ଘଣ୍ଟା ନ ରେଥି ନଉଛେଁ ଏଟାକେ। ନାହେଲେ ସେ ନୁନ୍ ସେଥି ଲାଗିଗଲେ ସେଥିନର୍ ପାଏନ୍ ନାଇଁ ବାହାରେ। ଆର୍ ନୁନ୍ ଦେଇକରି ଖାପି ନେବା ବେଲେ କିନି ପାତଲ୍ ଘଣ୍ଟା ପାଏନ୍ ପୁରା ବାହାରି ଆଏସି, ଆଉ ପାତଲ୍ ଘଣ୍ଟା ଅଧା ବେଲେ ସିଝି ଯାଏସି ସେଥି। ତ ମୁଇଁ ଇଟା ଖାପି ନେଲି ଏନ୍ତା 2-3 ମିନିଟ୍ ଲାଗି। ଆର୍ ତାର୍ପରେ ମୁଇଁ ଇଟା ଦେଖିଲି ଯେ ମୋର୍ ପାତଲ୍ ଘଣ୍ଟା ପାଏନ୍ ବାହାରି କରି କିନି ଶୁଖି ଯାଇଥିଲାନ, ବେଲେ ମୁଇଁ ଇନ ପାତଲ୍ ଘଣ୍ଟାକେ ଠେସି ନେସି ଭଲ୍ସେ, ପୁରା ବିଲେଇ ନେସି ଭଲ୍ସେ। ଆଉ ଦେଖୁନ୍ କେନ୍ତା ବିଲି ଗଲାନ ମୋର୍ ପାତଲ୍ ଘଣ୍ଟା। ଆଉ ଇଟା ଦେଖୁନ୍, ମୁଇଁ ଆଲୁ କେନ୍ତା ସିଝେଇ ସୁଝା କରିକିନି ଉଛଲେଇ ନେଇଛେଁ ଆରୁ ହାତେ ଚିଟକି ନେଇଛେଁ, ନାଇଁ କାଟିନ, ଏନ୍ତା ହାତେ ଏନ୍ତା ଏନ୍ତା ବିଲେଇ ନେଇଛେଁ। ଏନ୍ତା କଲେ ଭଲ୍ ଲାଗ୍ସି ମତେ, କାଟ୍ଲେ ଭଲ୍ ନାଇଁ ଲାଗେ ଆଲୁ ପାତଲ୍ ଘଣ୍ଟା ଥି। ଆଉ ଇନ ମୁଇଁ ଦେଇ ନେଇଛେଁ ଆଲୁ, ଆଉ ଟିକେ ଘାଣ୍ଟି ନେମା। ଆଉ ପାଏନ୍ ଟିକେ ଦେଇନେମି ଇନ ମୁଇଁ। ଝୁଲିଆ ଝୁଲିଆ ଟିକେ କର୍ମୁ। ଭାତ୍ ରାନ୍ଧା ହେଇଛେ, ଆଉ ରୁଟି ବି କର୍ମି କହ ତ। କିଏ କିଏ ଭାତ୍ ବି ଖାଏବେ, କିଏ ରୁଟି ଖାଏବେ। ଆଉ ରାତିର୍ ବେଲି ଯେନ୍ତା ହେଲେ ବି କିନି ଆମର୍ ଘରେ ଖାଇନେସୁଁ ଆମେ, ନାଇଁ ବାନନ୍ ନ। ଆଉ ଯଦି ବାନିଲେ ବି ତୁନ୍ ତୁନା ଟିକେ ଘିନି ଆନବେ, ମାଂସ ତୁନ୍ କି ଜାଣା ହଉ ଖାଇନେସନ୍, ଯିଏ ବାନିବେ ବାପ୍ ପୁଅ ଯାହା ଭିତରୁ। ଆଉ ଇନ ହେଇଗଲାନ ଆମର୍ ପାତଲ୍ ଘଣ୍ଟା। ଆଲୁ ପାତଲଘଣ୍ଟା ରେଡି। ତ ମୁଇଁ ଇନ ଅଲଗେଇ ନେସି। ଆଉ ଦେଖ କେନ୍ତା ହେଇଛେ ଯେ। ଆଉ ଇନ ମୁଇଁ ଚଟୁ ବସେଇ ନେସି ରୁଟି ସେକବାର୍ ଲାଗି। ଆଉ ରୁଟି କରିନେସୁଁ। ଆର୍ ତ ରାତି ଯେନ୍ ବର୍ଷା ହେଲା ଯେ ନାଇଁ କହନ। ଆମର୍ ଇନ ତ ହେଲା, ଆପଣମାନଙ୍କର୍ ସାଇଡ୍ ହେଲା କି ନି ଯେ କହେବେ ମତେ। ବେଲ୍ ବୁଲ୍ଲେ କି ଧୁକା ଗଡି ପୁରା କେତେ ଜୋରସେ ଆଏଲା। ଏଟା ଦେଖ, ରୁଟି ସେକୁଛେଁ ମୁଇଁ। ଆଉ ରୁଟି ଇନ ଇଆଡ଼୍ ସିଆଡ଼୍ ଲେହେଟେଇ ନେବ ଦୁଇ ତିନ୍ ଥର୍ କିନି, ଆଉ କପଡ଼ା ନ ଜାକି ନେବ ବେଲେ ଫୁଲସି ପୁରା ରୁଟି। ଆଉ ରୁଟି କେନ୍ତା ଗୋଲ୍ ଗୋଲ୍ କରି ବେଲିଛନ୍। ମୁଇଁ ତ ଚିଟକି ନାଇଁ ଜାନେ ଆର୍ ବେଲି ନାଇଁ ଜାନେ, ଖାଲି ସେକି ଜାନସି। ଏଟା ଦେଖ ଭାତ୍। ଆଉ ମୋର୍ ଭିଡିଓ କିନି ଜହ ବେଶୀ ଲମ୍ବା ନାଇଁ କରି, ଏତେ ଥିଲା। ଯଦି ଆପଣମାନଙ୍କୁ ମୋର୍ ଭିଡିଓ ଭଲ୍ ଲାଗ୍ସି ବେଲେ ପ୍ଲିଜ୍ ଗୁଟେ ସବସ୍କ୍ରାଇବ୍ କରିନେବେ ଆଉ ଲାଇକ୍ କରବେ ଆଉ ଜାଦା ସେ ଜାଦା ସେୟାର କରବେ।